ଜୟ ମା ସମଲେଇ। ଆଜ୍ଞା ଜୁହାର, ମୁଇଁ ସୁରେନ୍ଦ୍ର ମେହେର, ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ କଥାର ଲଥାକେ। ଆଜି ଆମେ ଏନ୍ତା ଗୁଟେ କବି କଳାକାରକେ ପାଇଛୁଁ, ଯେ କି ଜଣେ ରସରସିଆ ରୋମାଣ୍ଟିକ୍ କବି ଆନ୍। ଆଜ୍ଞା ହଁ, ଗୁଟେ ଜୁଆନ କବି ଆନ୍, ଆଜକାଲି ପିଢ଼ିର କବିମାନଙ୍କର ଲାଗି ଗୁଟେ ଉଦାହରଣ ଆନ୍। ତ ଆସୁନ୍, ସେ ଆଜ୍ଞା ବିଜେପୁରର ମାନ୍ତା କବି ଦିଲେଶ ମେହେର ଆଜ୍ଞା। ଆସୁନ୍, ତାକର୍ ମୁହଁନୁ ଆଜ୍ ଗୁଟେ ରୋମାଣ୍ଟିକ୍ କବିତା ଶୁଣମା। ଜୁହାର ଆଜ୍ଞା, ଜୁହାର। ଜୁହାର ଆଜ୍ଞା, ଜୁହାର। ଆପଣଙ୍କୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ କଥା ଲତାକେ ବହୁତ ବହୁତ ସ୍ୱାଗତ। ଆପଣଙ୍କୁ ବି ଧନ୍ୟବାଦ। ଆଜ୍ଞା, ଆପଣଙ୍କର ପରିଚୟ ଟିକେ ରଖବେ ଆମର ଦର୍ଶକମାନଙ୍କର ଆଗରେ। ଆଜ୍ଞା, ମୋର୍ ନାଁ ହଉଛେ ଦିଲେଶ ମେହେର, ବିଜେପୁର, ବରଗଡ଼। ଆଜ୍ଞା, ବହୁତ ବହୁତ ଧନ୍ୟବାଦ ଆଜ୍ଞା। ଧନ୍ୟବାଦ। ଆମେ ଜାନିଛୁ ଆଜ୍ଞା, ଆପଣ ଗୁଟେ ରସରସିଆ ରୋମାଣ୍ଟିକ୍ କବି। ଆଜ୍ଞା। ତ ଆଜି ଆମର ଦର୍ଶକମାନଙ୍କର ଆଗରେ ଏନ୍ତା କିଛି ରୋମାଣ୍ଟିକ୍ କବିତାଟେ ରଖୁନ୍, ଯେନ୍ଟା କି ମନ ମୋହି ପାରବେ। ଆଜକା ମୁଇଁ କବିତାଟେ ଶୁନାମି। ଆଜ୍ଞା। ମୋର୍ କବିତା ହଉଛେ ଗୁପଚୁପ୍ ବାଲି, ଯେନ୍ଟା କି ପ୍ରେମ ଭରା କବିତାଟେ। ଆଚ୍ଛା, ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଜି ଆମର ଦର୍ଶକମାନେ ଶୁନବାର୍କେ ପାଇବେ ଗୁଟେ ରସରସିଆ କବିନୁ ପ୍ରେମ କବିତାଟେ। ତ ସିଧାସଳଖ ଲେଟ୍ ନା କରୁଁ, ଡାଇରେକ୍ଟ କବିତାକେ ଶୁନମା। ଆଜ୍ଞା। ଆଜ୍ଞା, ଧନ୍ୟବାଦ। ଧନ୍ୟବାଦ। ଏନ୍ତା ମୁଇଁ ଦିନେ ଯାଉଥିଲି ବୁଲି, ବେଲେ ଦେଖଲି ମୁଇଁ ଯେ ଗୁଟେ ଜାଗାରେ ଗୁପଚୁପ୍ ଠେଲା ତିନିଟା ଲାଗିଥିଲା। ଆଚ୍ଛା, ଆଚ୍ଛା। ବେଲେ ସେ ଜାଗାରେ ଦେଖୁଛେଁ ମୁଇଁ, ଯେନ୍ ଜାଗାକେ ଯିବ, କେନୁ ପିଲାମାନେ ଜହ ବିକସନ୍, କେନୁ ବୁଢ଼ାମାନେ। ଆଜ୍ଞା। ଲେକିନ୍ ସେ ଜାଗାରେ ଗୁଟେ ସୁନ୍ଦରୀ ଟୁକେଲଟେ ଗୁପଚୁପ୍ ଠେଲାଟେ ଲଗେଇଛେ ଆର୍ ସେନୁ ବିକୁଛେ। ବାଃ। ସେଟାକେ ମୁଇଁ ଦେଖିକରି ଆଜକା ଛୋଟ୍ଟେ କବିତା ଦୁଇ ପଦ ଲେଖିଛେଁ। ଆଚ୍ଛା। ମୁଇଁ ସେ କବିତା ଆପଣମାନଙ୍କୁ ଶୁନାମି। ବିଲକୁଲ। ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ ଜରୁର କରବେ। ବିଲକୁଲ। ଜୁହାର। ଆରେ ଯାଉଥିଲି ମୁଇଁ ବାଟେ ଚାଲି, ଦିଲ୍କେ ମୋର୍ ଦେଲା ଚାହାଲି। ଆରେ ଯାଉଥିଲି ମୁଇଁ ବାଟେ ଚାଲି, ଦିଲ୍କେ ମୋର୍ ଦେଲା ଚାହାଲି। ହାୟ ରେ ମୋର୍ ଗୁପଚୁପ୍ ବାଲି, ତୋର୍ ଲାଗି ମୋର୍ ଦିଲ୍ଟା ଖାଲି। ଆରେ ତୋର୍ ଲାଗି ମୋର୍ ଦିଲ୍ଟା ଖାଲି। ଆରେ ଲାଲ୍ ଜର୍ ଜର୍ ଉନ୍ନିକେ ତାର୍ ବଜେଇ ଦେଲା ମୋର୍ ହାତେ। ଲାଲ୍ ଜର୍ ଜର୍ ଉନ୍ନିକେ ତାର୍ ବଜେଇ ଦେଲା ମୋର୍ ହାତେ। ଶୀତେଇ ଗଲା ଦେହଟା ମୋର୍, ଆରେ ରହି ନାଇଁ ହେଲା ଥାବେ, ରହି ନାଇଁ ହେଲା ଥାବେ। ଯେତେବେଲେ ସେ ବାଟେ ଯାଉଥିଲା, ତାର୍ ଉନ୍ନି ମୋର୍ ହାତେ ବାଜିଗଲା। ବେଲେ ତ ଜାନିଛନ୍, ଜୁଆନ୍ ପିଲାର୍ ଗୁଟେ ଦେହେ ଯଦି ଗୁଟେ ସୁନ୍ଦରୀ ଟୁକେଲ୍ ଉନ୍ନି ପାଇଗଲା, କେନ୍ତା ଲାଗ୍ସି ଯେ ସେ ଭାବନାଟା ଟିକେ ଆପଣମାନେ ଜାନି ପାରୁଥିବେ। ଆରେ ଗୁରି ଚର୍ ଚର୍ ଚିକନ୍ ମୁହୁଁ, ବାଲ୍ଟା କଲା ଝାଏଁ। ଆରେ ଗୁରି ଚର୍ ଚର୍ ଚିକନ୍ ମୁହୁଁ, ବାଲ୍ଟା କଲା ଝାଏଁ। ଦିନେ ଅଧେ ମୁଇଁ ନାଇଁ ଦେଖଲେ, ଆରେ ମନ୍ଟା ମୋର୍ ବାଏଁ ବାଏଁ, ଆରେ ମନ୍ଟା ମୋର୍ ବାଏଁ ବାଏଁ। ଆଜ୍ଞା, ସେ ଟୁକେଲ୍କେ ଦେଖବେ ବେଲେ ପୁରା ଧୂପ୍ ଫର୍ ଫର୍ ଦିଶସି, ଯେନ୍ତା କି ଗୁଟେ ପାଉଡର୍ ମାଖିଛେ ବଲବେ, ହେନ୍ତା ଦିଶୁଥିଲା। ଆଉ ପୁରା ଗୁରି ଫକ୍ ଫକ୍ ତାର୍ ଚିକନ୍ ଚେହେରା। ଠାଟେ ବାଟେ ମୁଇଁ ଠିଆ ହୋଇଥିଲି, ଗାଁର୍ ମଝା ଖୁଲି। ଆରେ ଠାଟେ ବାଟେ ମୁଇଁ ଠିଆ ହୋଇଥିଲି, ଗାଁର୍ ମଝା ଖୁଲି। ଇହାଦେ ଆଏବା, ତିହାଦେ ଆଏବା ବୋଲି, ଶାଲି ଅଲଗା ବାଟେ ଗଲା ଚାଲି, ଶାଲି ଅଲଗା ବାଟେ ଗଲା ଚାଲି। ହାୟ ରେ ମୋର୍ ଗୁପଚୁପ୍ ବାଲି, ଦିଲ୍କେ ମୋର୍ ଦେଲୁ ଜାଲି। ଆଜ୍ଞା, ବିଶ୍ୱାସ ନାଇଁ କରବେ, ପରଫ୍ୟୁମ୍ ଫରଫ୍ୟୁମ୍ ସବୁ ମାରିକରି ମୁଇଁ ଆମର୍ ବାଟେ ଠିଆ ହେଇଛେଁ। ଶାଲି ଇ ବାଟୁ ଆଏବା ବୋଲି ଭାବୁଛେଁ, ଦେଖଲା ବେଲେ ଶାଲୁ କେନ୍ ବାଟୁ କିନ୍ଦ୍ରି କରି ଚମ୍ପଟ୍। ବେସ୍, ବେସ୍। ସେ ଜାଗାରେ ପରହୁର୍ ଏନ୍ତା ଦିନେ ମାଛି ଅନ୍ଧ୍ରିଆ ଦେଖିଥିଲି ମୁଇଁ ତତେ। ପରହୁର୍ ଏନ୍ତା ଦିନେ ମାଛି ଅନ୍ଧ୍ରିଆ ଦେଖିଥିଲି ମୁଇଁ ତତେ। ଗୁପଚୁପ୍ ଠେଲାନ ଠିଆ ହୋଇକରି, ଆରେ ମୁଲକି ହସୁଥିଲା କେତେ, ଆରେ ମୁଲକି ହସୁଥିଲା କେତେ। ହାୟ ରେ ମୋର୍ ଗୁପଚୁପ୍ ବାଲି, ଦିଲ୍କେ ମୋର୍ ଦେଲୁ ଜାଲି। ଯେତେବେଲେ ଗୁପଚୁପ୍ ଠେଲାନ ଠିଆ ଦେଇଛେ ଆର୍ ଦେଖି ଦଉଛେ, ସେତେବେଲେ ମୁଲ୍ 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 ହସି ଦଉଛେ। ଆଚ୍ଛା। ନାକ୍ ସାପ୍ ଲେଖେ ତାର୍ ପାସ୍କେ ରପଟି ଆଇଲି ମୁଇଁ। ଆଚ୍ଛା, ଆଚ୍ଛା। ଆରେ ନାକ୍ ସାପ୍ ଲେଖେ ତାର୍ ପାସ୍କେ ରପଟି ଆଇଲି ମୁଇଁ। ଚକା ବଦନୀ ସୁନ୍ଦରୀ ନନୀ ଗୋ, ମତେ ଦେଖଲେ ପଲାସୁ କାହିଁ, ମତେ ଦେଖଲେ ପଲାସୁ କାହିଁ। ହାୟ ରେ ମୋର୍ ଗୁପଚୁପ୍ ବାଲି, ଦିଲ୍କେ ମୋର୍ ଦେଲୁ ଜାଲି। ଯେତେବେଲେ ସେ ମତେ ଦେଖିଦେଲା, ନାକ୍ ସାପ୍ ଲେଖେ ମୁଇଁ ତାର୍ ପାସ୍କେ ଦୌଡ଼ି ଗଲି। ଆଚ୍ଛା। ଆର୍ ଯେତେବେଲେ ଦୌଡ଼ି ଗଲି ବେଲେ ସେ ବିଚରି କଲେ କଲେ ତୁମ୍ ତାମ୍ ହେଇକରି ରହିଗଲା। ଧରି ପକାଲି କଲି ହାତ୍କେ, ପାସ୍କେ ଆନଲି ଘିଚି। ଆରେ ଧରି ପକାଲି କଲି ହାତ୍କେ, ପାସ୍କେ ଆନଲି ଘିଚି। ଗାଲ୍ ଗୁଲାବି ପର୍ଦା ଶାଢ଼ୀ ହୋ, ତାହାକେ ନେସି ବେଟି, ଆରେ ତାହାକେ ନେସି ବେଟି। ହାୟ ରେ ମୋର୍ ଗୁପଚୁପ୍ ବାଲି, ତୋର୍ ଲାଗି ମୋର୍ ଦିଲ୍ଟା ଖାଲି, ତୋର୍ ଲାଗି ମୋର୍ ଦିଲ୍ଟା ଖାଲି। ଆପଣଙ୍କୁ ବହୁତ ବହୁତ ଜୁହାର, ଧନ୍ୟବାଦ। ଯଦି କବିତା ଭଲ୍ ଲାଗିଥିବା ବେଲେ ଆପଣମାନେ କମେଣ୍ଟ ବକ୍ସରେ କମେଣ୍ଟ କରବେ, ଲାଇକ୍ କରବେ ଆଉ ସେୟାର କରବେ। ଧନ୍ୟବାଦ, ଜୁହାର। ଆଜ୍ଞା, ବହୁତ ବହୁତ ଧନ୍ୟବାଦ ଆଜ୍ଞା। ଧନ୍ୟବାଦ। ଆଜି ଆମର୍ ଚ୍ୟାନେଲ୍‌କେ ଆସିକରି ଆମର୍ ଛାତି ଚଉଡ଼ା କଲେ ଆର୍ ଏତ୍କି ବଢ଼ିଆ ପ୍ରେମ କବିତାଟେ ଆମର୍ ଦର୍ଶକମାନଙ୍କର ଆଗରେ ପରସିଲେ, ଆମର୍ କୁଟୁମ୍ବ ତରଫରୁ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଜୁହାର। ଆପଣଙ୍କୁ ବି ଜୁହାର। ତ ଆଜ୍ଞା, ଦେଖଲେ ତ ଭିଡିଓଟା କେନ୍ତା ଲାଗଲା, ମତାମତ ଦେଇ ନିଶ୍ଚୟ କହେବେ। ତ ଏନ୍ତା ନୂଆ କବି କଳାକାରମାନଙ୍କର ସାଙ୍ଗେ ସାକ୍ଷାତକାର ହେବାର୍ ଲାଗି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ପାଖେ ଥିବା ବେଲ୍ ଆଇକନ୍‌କେ ବଜେଇ ଦେଇଥାଉନ୍। ଆଶା କରୁଛେଁ ଏଇ କବିତାଟା ଆପଣମାନଙ୍କର ହୁରୁଦ୍‌କେ ଛି ପାଇଥିବା। ଆଜି ଲାଗି ରହୁଛେଁ, ଫେର୍ ଦିନେ ଦେଖା ହେମା ଗୁଟେ ନୂଆ କବି କଳାକାର ସାଙ୍ଗେ। ଜୁହାର।